few moments later. Hello guys, ଆମେ ଆକ୍ଚୁଆଲି ଛୁଆ ଦିନୁ ଶୁନିତେ ଲାଗୁଛୁଁ, ଯେନ୍ଟା କି ଆମର୍ ବରପାଲି ଆଉ ସମ୍ବଲପୁରର ଶୀତଲ ଷଷ୍ଠୀ ଫେମସ୍ ବୋଲି। ଆଉ ଫାଇନାଲି ଦେଖି ପାରୁଥିବ, ମୁଇଁ ବର୍ତ୍ତମାନ ବରପାଲିକେ ବି ପହଞ୍ଚି ସାରିଲିନ। ଆଉ ଏଛେନ୍ ମିନିମମ୍ 12:30ରୁ 1 ବାଜି ସାରିଲାନ। ଆଉ ଆକ୍ଚୁଆଲି ଆମକୁ ଏନ୍ତା ଦିନେ ଗୁଟେ ସୁଯୋଗ ମିଲିଛେ, ଯେନ୍ଟା କି ଆମର୍ ମହାପ୍ରଭୁ ଶିବଙ୍କର ଆଉ ପାର୍ବତୀଙ୍କର ବରାତି ଯିବାର ଉପଲକ୍ଷେ। ତ ଆକ୍ଚୁଆଲି ଆମେ ତ ବାହାରି ସାରିଲୁନ, ଯେନ୍ଟା କି ଆମେ ଆକ୍ଚୁଆଲି ଏଇ ଜାଗାରେ ଦେଖୁଛୁ ପୁରା ବହୁତରୁ ବହୁତ ଭିଡ଼ ରହୁଛନ୍। ସମ୍ବଲପୁରରେ ତ ହେନ୍ତା ବି ଭିଡ଼ ହେସନ୍, ଆଉ ବରପାଲିରେ ବି ବହୁତ ଭିଡ଼ ହେସନ୍। ତ ଯେ ବି ପାଖର ଆଖର ଅଛ, ସିଓର ଆସବ। ତ ଏଇଟା ହଉଛେ ଆମର୍ 4 ନମ୍ବର ୟା 5 ନମ୍ବର ଦିନ ଆମର୍ ବରପାଲିର। ତ ପୁରା କଭର କର୍ମା ଆଜି ବରପାଲିର କେନ୍ତା କାଣା ସବୁ ରହୁଛେ, କେନ୍ତା କାଣା ପ୍ରସେସନ୍ ଯିବେ, ସବୁ ଆପଣମାନଙ୍କୁ ମୁଇଁ ଦେଖାମି। ଆଉ ମିନିମମ୍ ଆମେ 8 ବଜେରୁ ଆଇଥିଲୁ, ଯେନ୍ଟା କି ଫାର୍ଷ୍ଟ କଭର କଲୁ ଆମେ, ମୀନା ବଜାର କଭର କଲୁ। ଆଉ ଏଇଟା ଯେନ୍ଟା ହଉଛେ ଆମର ରାଜବାଟୀରେ ଅଛେ ମୁଇଁ, ଆଉ ରାଜବାଟୀରୁ ଆମେ ଯିମା ଆମର ମେହେରପଡ଼ା ଯିମା। ଆଉ କେନ୍ତା କାଣା ସବୁ ପ୍ରସେସନ୍ ରହବା, କେନ୍ତା କାଣା ସବୁ ରହବା, ଆପଣମାନଙ୍କୁ ମୁଇଁ ଦେଖାମି। ଆଉ ଚାଲୁନ୍ ଦେଖମା, ବୁଲମା। ନମସ୍କାର, ମୁଇଁ ଦେବାଂଶୀ ତିୱାରୀ, ଝାରସୁଗୁଡ଼ାନୁ କହୁଛେଁ। ଆମେ ଶୀତଳ ଷଷ୍ଠୀ, ବରପାଲି ଶୀତଳ ଷଷ୍ଠୀ ଗତ 2 ବର୍ଷ ହେଲାନ ମୁଇଁ ଆସୁଛେଁ। ଆଉ ଇନୁ ମତେ ବହୁତ ଖୁସି ଲାଗ୍ସି। ଆଉ ଏଇଟା ଆମର୍ ଶିବ ପାର୍ବତୀର ବିବାହ ଲାଗି ଆମେ ଏଇନେ ଆସୁ। ଆଉ ଆମେ ଅର୍ଦ୍ଧନାରୀ ରୂପରେ ଆମକୁ ପରିଚୟ ଦିଆଯାଇଛେ। ଆଉ ହେଥିଲାଗି ଆମର୍ ଜୀବନକେ ଆମେ ମୁକ୍ତ କରବାର୍ ଲାଗି ଆଉ ମୋକ୍ଷ କରବାର୍ ଲାଗି ଆମେ ଆର ଜନମକେ ଏଇ ଜନମ ନାଇଁ ପାଉଁ କହିକିନା। ଆଉ ଯେତେବେଲେ ରାମ ଭଗବାନ ବନବାସ ଯାଇଥିଲେ, ସେତେବେଲେ ନର ନାରୀ ସମସ୍ତେ ତାଙ୍କୁ ଛାଡ଼ବାର୍ ଲାଗି ଯାଇଥିଲେ। ତା ସହିତ ଆମେ ବି ଯାଇଥିଲୁ ତାଙ୍କ ସାଙ୍ଗେ। ନର ନାରୀକେ ସେ ଯିବା ଲାଗି କହୁଛନ୍, ଆଉ ଆମକୁ ସେ ଯିବା ଲାଗି ନାଇଁ କହିଥିଲେ। ଆଉ ସେ ଯେତେବେଲେ ବନବାସନୁ ଫେରଲେ, ସେତେବେଲେ ସେ ଆମକୁ ଦେଖିକିନା ଇଏ କଲେ ଆଉ ଆଶୀର୍ବାଦ ଦେଇଥିଲେ କି ତମେ ସବୁବେଲେ ଯିଏ ତମକୁ ଇଏ କରବା, ସେତେବେଲେ ତମକୁ ବରଦାନ ଦିଆଯାଇଛେ କି ତମର ଆଶୀର୍ବାଦ ସବୁବେଲେ ଲୋକଙ୍କର ଉପରେ ରହବା। କେତେ ଏନ୍ଜୟ କରସନ୍? ବହୁତ ଏନ୍ଜୟ କରସୁଁ। ଆଉ ସବକନୁ ଫାର୍ଷ୍ଟ ତ କହବାର୍କେ ଚାହୁଁଛେ କି ବରପାଲି ଅଲ୍ ପବ୍ଲିକ୍ ଆଉ ଅଲ୍ ସମସ୍ତଙ୍କୁ ମୋର୍ ଆଡ଼ୁ ଧନ୍ୟବାଦ ଜଣାବି କି ବହୁତ ସପୋର୍ଟ କରସନ୍। ଆଉ thank you so much everybody, ସମସ୍ତଙ୍କୁ। A few moments later. ଏଛେନ୍ ବର୍ତ୍ତମାନ ଆମେ ଦେକି ଦୁକା କରି ପଲେଇ ଆସାରିଲୁନ। ଆଉ ଏଛେନ୍ ଆମେ ଷ୍ଟାଣ୍ଡକେ ଯାଉଛୁଁ। ଏଛେନ୍ ବର୍ତ୍ତମାନ 2:42 ହେଇସାରିଲାନ, ଯେନ୍ଟା କି 3 ପାଖାପାଖି ହେଇସାରିଲାନ। ଆଉ ସବେ ଲୋକ୍ ଇଟା ଦେଖି ଦେଖି ଯାଉଛନ୍, ଦେଖି ପାରୁଥିବ। ଯେନ୍ଟା କି ଆମେ ତ ତାମାନେ ଆମର୍ ମେହେରପଡ଼ା ଯେନ୍ଟା କି ଲାଷ୍ଟ ତକ୍ ଯାଇ ନି ପାରି, ଯେହେତୁ ତାମାନେ ପୁରା ସକାଲ ହେଇଯିବା। ଅଲରେଡ଼ି ଆମେ 7-8 ବଜେରୁ ଆଇଛୁଁ, ବେଲେ 3 ବଜେ ତକ୍ କଭର୍ କଲୁନ, ବେଲେ ହେଥିର୍ ଲାଗି ଆପଣମାନଙ୍କୁ ପୁରା ଲାଷ୍ଟ ଯାଏ ଦେଖେଇ ନି ପାରି। ତ ଆକ୍ଚୁଆଲି ମୋର୍ ତ ଫାର୍ଷ୍ଟ ଟାଇମ୍ ଥିଲା ଆମର୍ ବରପାଲିର ଶୀତଲ ଷଷ୍ଠୀ। ଅମନ ଆଉ ସୁକମଣିନୁ ପଚରି କରି ଦେଖମା କେନ୍ତା ଲାଗଲା ଯେ। ସୁକମଣି ତ ତାମାନେ ଛୁଆ ଦିନୁ ଦେଖି ଆଉଛନ୍। ଇ ପାର୍ଟଟା କେନ୍ତା ଲାଗଲା? ବହୁତ ବଢ଼ିଆ ଲାଗଲା। ତମର ଯେ ହୋ? ବହୁତ ପୁରା ଭଲ୍ ଲାଗଲା। ମୁଇଁ ଛୁଆ ବେଲେ ଦେଖିଥିଲି, ହେଲେ ବଡ଼ ହେଲା ବେଲକେ ତ ନାଇଁ ଦେଖିଥାଇ ବୋଲେ ଏଇଟା ଆଜି ଦେଖଲ? ହଁ, ଆର ବର୍ଷ ଦେଖିଥିଲି, ଲେକିନ୍ ଭଲସେ ଟିକେ ନାଇଁ ଦେଖି, ଏଇଥର ପୁରା ଭଲସେ ଦେଖିଲି, ଯେନ୍ଟା ପୁରା ସନ୍ଧ୍ୟା 7 ବଜେନୁ 1 ବଜେ ତକ୍, 3 ବଜେ ତକ୍ ଦେଖିଲୁ, ବହୁତ ମଜା ଲାଗଲା। ତ ଏଛେନ୍ ଫିରୁଛୁ ଆମର୍ ସ୍ଥାନକେ। ଘର୍। ଆଉ ଇଟା ଯେନ୍ଟା ଆମେ ଷ୍ଟାଣ୍ଡରେ ଗାଡ଼ି ରଖିଛୁଁ, ବେଲେ ସେନ୍କେ ଯାଉଛୁଁ ଚାଲିତେ। ଆଉ ଦେଖିପାରୁଥିବ, ମୁହଁ ମାନେ ଦେଖିପାରୁଥିବ, ପୁରା ରାତି ରାତି ସବୁ ଅଲ୍ କଭର୍ କଲା ବେଲେ ପୁରା ସବୁ ଦିହି ମୁଡ୍ କଥା କହୁଛେ। ଦେଖ, ଆରୁ ଭଲ୍ କଥା ବି, ଯେହେତୁ ଗୁଟେ ଆମେ ଦେଖିନି ଥାଇ ଆମର୍ ବରପାଲି ଶୀତଲ ଷଷ୍ଠୀ, ମୁଇଁ ତ ଦେଖିନି ଥାଇ, ବେଲେ ଗୁଟେ ଭଲ୍ ତାମାନେ ଗୁଟେ ଏକ୍ସପିରିଏନ୍ସ ଲାଗଲା, ଗୁଟେ ଭଲ୍ ମଜା ଲାଗଲା। ଦେଖବାର୍ ସାଙ୍ଗେ ସାଙ୍ଗେ ମହାପ୍ରଭୁଙ୍କର୍ ପ୍ରସେସନ୍ରେ ବି ଗନୁ, ନଚା ଡେଗା ବି ହେଇଗଲା। କାଁ ବୋଲଛ? ହଏ। ତ ଇ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ ବକ୍ସରେ ସିଓର ବତାବ। ତ ଆଜିର୍ ଭିଡ଼ିଓ ଏତେ ଥିଲା, ତ ସମସ୍ତଙ୍କୁ thank you.